ଶାଢ଼ୀ ଘିନି ଏକା ଗୋ। ତାପରେ ଯାଉଛେଁ ବେଗ୍ ଘିନି, ଫେର୍ ଶାଢ଼ୀ ଘିନି, କୁଡ଼ି ଗାଛେ ଘିନି, ଏତ୍କି ସାମାନ ଘିନି ଯାଉଛେଁ। କିଛି ନା ହେ। ହଁ, ଫୁର୍ ଫୁର୍ ଉଡ଼ୁଥିବା ବାପା, ପୁରା କୁହନ୍ତି ଚଡ଼ା ଫୁର୍ ଫୁର୍ ଉଡ଼ୁଥିବା। ବାପା, ଫୁର୍ ଫୁର୍ ଉଡ଼ୁଥିବା ଜାଣିଛ ତ? ହେଥିର୍ ଲାଗି ବାପା, ତମେ ଗାଡ଼ି ଚଲାଅ। ଗାଇସ୍, ମୋର୍ ଗାନା ଗୁଟେ ଶୁନ। ମନର୍ ମଇନା ତତେ ଦେଖଲା ଦିନେ ଉଡ଼ିଗଲା ଚେନା। ଏତେ ସୁନ୍ଦର କେନ୍ତା ହେଲୁ ଜାନେ ଜାନା। ମତେ ପାଗଲ କଲୁ, ରସେଇ ଦେଲୁ, ଜାନି ଜାନି କରି ଫସେଇ ଦେଲୁ। ହାଏ, ଦିନକା ଥରେ ତତେ ନାଇଁ ଦେଖିଲେ ମନ ନାଇଁ ଭରେ। ମୋର୍ ବିଟନୁସ୍ ମାରିଦେଲା ରେ। ମୋର୍ ଝୁରି ମୁରି, ଝୁରି ମୁରି ତୋତେ ଖାଲି ଖାଲି ହାଏ। ଗାଇସ୍, ଇଟା ଆମେ ଆସିଗଲୁ ଅତାବିରା। ପାଗ୍ ଇଟା ବାଦଲ ବାଦଲ କରୁଛେ, ପାଏନ୍ ବର୍ଷବା ମତେ ଲାଗୁଛେ। ପାଏନ୍ ବର୍ଷିଲେ ବି ମତେ ବହୁତ ଭଲ୍ ଲାଗ୍ବା। କାଁ କରି କହେମି, ପାଏନ୍ ମତେ ଭିଜବାର୍ ଲାଗି ଭଲ୍ ଲାଗ୍ସି। ଗାଇସ୍, ଦେଖ ବାଟ୍ କେନ୍ତା ଦିଶୁଛେ। ଗାଇସ୍, ଇଟା ଆମେ ବଜାରକେ ପହଞ୍ଚି ଆଇଲୁ। ଚାଲ ଆମେ ଦେଖମା କେଁ କାଣା ଆସିଛେ। ଆଇସ୍କ୍ରିମ୍, ଗୁପଚୁପ୍, କପଡ଼ା, ବେଗ୍, ସେ ଦୁକାନ ଅଛେ, ଲେକର ଆଇସ୍କ୍ରିମ୍, ବେଗ୍, କପଡ଼ା, ଗୁପଚୁପ୍, କେତନି ତେ ଦୁକାନ ଅଛେ। ହଁ, ଯାହା ଇଟା ଅଛେ 10 ଟଙ୍କିଆ ସାମାନ। ଚପଲ ଦେଖ ଗାଇସ୍, ଚପଲ ଦେଖ। ଏ ଦେଖ କେନ୍ତା ପ୍ୟାଣ୍ଟ ସାର୍ଟ ମାନେ ଅଛେ। ଇଟା ଦେଖ, ମୋର୍ ବାପା ଆଲୁକେ ବାଛି ବାଛି ଘିନୁଛେ। ମୋର୍ ମା ପାତଲଘଣ୍ଟା ଘିନଲେ ଆର୍ କର୍ଲା ଘିନଲେ। କର୍ଲା ଘିନୁଛନ୍। ମୁଇଁ କେନ୍ତା ବୁସ୍ତା ଧରି କରି ଯାଉଛେଁ ଦେଖ। ଇଟା ମୋର୍ ସାର୍ଟ ପ୍ୟାଣ୍ଟ। ଏ ଚଟୁ, ପଙ୍ଖି, ଖୁରି ଘିନା ଅଛେ। ଇଟା ସବୁ 10 ଟଙ୍କିଆ ସାମାନ। କମ୍ପାସ ଗୁଟେ ଘିନଲି, ଆଉର୍ ମୋବାଇଲ ରଖାଟା ଗୁଟେ ଘିନଲି, ଆଉର୍ ସେ କପଡ଼ା ବ୍ରଶ ଘିନଲି। କାଁ ବୋଲୁଛେ ଶୁନ। ଠିକ୍ ହେବା, କାମ୍ କଲେ ଭଲ୍। ଠିକ୍ ଅଛେ ତ। ଇଟା ଦେଖ କେତେ ଦାଏଲ୍ ମୁଗ୍ ବସିଛେ। ତ ଗାଇସ୍, ଇହାନି ଇଟା ଆମର୍ ନିନି ନା କହିପାରେ ବଏଲା ତ ହେଥିର୍ଲାଗି ମୁଇଁ କହିନଉଛେଁ। ଦେଖ, ଇଟା ଜରି କୁରକୁରି ଥି ବନା ହେଇଛେ କି କୁରକୁରି ଜରି ଥି ବନା ହେଇଛେ ଯେ ଆପଣମାନେ ଦେଖିପାରୁଥିବେ। ତ ତାପରେ ପଲେଇ ଆସ୍ଲୁ ଇଟା ମିକ୍ସଚର୍ ବିସ୍କୁଟ୍, କାଏଁନା ଇଟା ମାନେ ଘିନ୍ମା ବଏଲା ଆମର୍ ନିନି ବେଲେ ଇନକେ ପଲେଇ ଆସ୍ଲୁ ଗାଇସ୍। ଆପଣମାନେ ଦେଖିପାରୁଥିବେ, ଇଟା ବିସ୍କୁଟ୍ ଛୋଟ୍ ଛୋଟ୍ଟା ଘିନି ନଉଛୁ ଆମର୍ ନିନି ଲାଗି। ଆଉ ମିକ୍ସଚର୍ ବି ଘିନ୍ମି ବଏଲା ଯେ ଘିନି ନେଲୁ। ଆଉ ଇଟା ଯାଉଁ ଆଉ ଆଗ୍କେ ଦେଖମା। ତ ଇଟା ଦେଖ କେତେ ବେଗ୍ ଅଛେ, ଆମର୍ ନିନି ଘିନି ନେବା ବୋଲିକରି କହିଲି ଯେ ଇଟା ଆଇଛୁଁ। ଟେଡି ବିୟର୍ ମାନେ ବି ବହୁତ୍ ଅଛେ। ଦେଖ, ଏଇ ବେଗ୍ଟା ଘିନି ନେଲୁ, କେନ୍ତା ଭଲ୍ ଆରୁ ଇଟା ଆମେ ଆସିଗଲୁ ଗୁପଚୁପ୍ ଠେଲା ନିକେ, ଗୁପଚୁପ୍ ଖାଉଛେ ଆମର୍ ନିନି। ଦେଖ ନିନି, କେନ୍ତା ବଢ଼ିଆ ଲାଗଲା?